ଜୁହାର, ଜୟ ମା ସମଲେଇ। ଆପଣମାନଙ୍କୁ ସ୍ୱାଗତ କରୁଛେଁ ମୁଇଁ ମୋର୍ ଚ୍ୟାନେଲ୍‌କେ। ଆପଣମାନେ କେନ୍ତା ଅଛନ୍? ମୁଇଁ ବି ବହୁତ ଭଲ୍ ଅଛେଁ। ଆଶା କରୁଛେଁ ଆପଣମାନେ ବି ବହୁତ ଭଲ୍ ଥିବେ। ତ ଆଜି ଆମେ ଦେଖମା ଗୋଟେ ଏଗ୍‌ର ସ୍ପେଶାଲ୍ ରେସିପି ଗୋଟେ, ଯେନ୍ଟା କି ମୁଇଁ ବନେଇଛେଁ। ତ ଦେଖୁନ୍, ଏଇଟା ବହୁତ ସାରା ଅଣ୍ଡା ଅଛେ ଇନୁ। ଆଉ ଇ ସବୁକେ ନା ଇହାଦେ ମୁଇଁ ଫଟେଇକିନା ଦେଖୁନ୍, ଏଟାକେ ମିକ୍ସ ମିକ୍ସ କରୁଛେଁ ଗୁଟେ ଛୋଟେ କଂସାନୁ। ଏଟାକେ ଭଲ୍ ଭାବେ ମିକ୍ସ କରବେ, ଭଲସେ ଫେଣ୍ଟବେ, ନାହେଲେ ଭଲ୍ ନାଇଁ ଲାଗେ। ଯେନ୍ ଆଗର୍ ପ୍ରୋସେସ୍ ମାନେ ଭଲ୍ ନାଇଁ ହୁଏ। ତାପରେ ମୁଇଁ ନା ଆଉ ତିନିଟା ଅଣ୍ଡା ଫେର୍ ମିକ୍ସ କଲି, କାଏଁ କି ମତେ ଟିକେ କମ୍ ବାଗିର୍ ଲାଗଲା। ସୋ ଦେଖୁନ୍, ଏଟା ମୁଇଁ ଇଣ୍ଡକ୍ସନ୍ ଅନ୍ କରିକରି ପ୍ୟାନ୍ ଗରମ କରିଦେଇଛେଁ ଏଟା। ଆଉ ନା ଇ ଅଣ୍ଡାକେ ହେନୁ ଏନ୍ତା ରଖିଦେଇଛେଁ ଗିନା ଗୋଟେ ବେସ୍ ଦେଇକିନା। ଏଟାକେ ଆମକୁ ଷ୍ଟିମ୍ କରବାର୍ ଅଛି। ତ କିଛି ଟାଇମ୍ ପରେ ଆନି ମୁଇଁ ଦେଖଲି ବେଲେ ଅଣ୍ଡାଟା ଅଧା ଷ୍ଟିମ୍ ହେଇଛେ। ଦେଖୁନ୍, ପୁରା ଫ୍ଲପି ଫ୍ଲପି ଏଟା ପୁରା ହେଇଗଲା ଟିକେ ପରେ। ଦେନ୍ ନା ଦେଖୁନ୍, ମୁଇଁ ପ୍ଲେଟ୍‌କେ କାଢ଼ି ଦେଇଛେଁ। ଆଉ ଏଟା ନା ମୁଇଁ ଚକୁରେ ଚେକ୍ କଲି, ଏଟା ଭିତରୁ ସେ ଭଲସେ ସିଝିଛେ ତ ବେଲେ ଦେଖଲି ବେଲେ ସିଝିଛେ। କାଏଁ ହେଲେ କି ଚକୁରେ ଯଦି ଲାଗଲା ବେଲେ ନାଇଁ ସିଝି ଆଉ ନାଇଁ ଲାଗଲା ବେଲେ ସିଝିଛେ। ବେଲେ ଦେଖୁନ୍, ଏଟା ମୁଇଁ ନା ପ୍ୟାନ୍‌ରେ ଟିକେ ବାଇ ସୋରଷୋ ତେଲ୍ ଦେଇଦେଲି। ଆଉ ତାକେ ନା ଟିକେ ବାଇ ମୁଇଁ ଗରମ କରିଦଉଛେଁ ସେ ତେଲ୍‌କେ। ତାପରେ ମୁଇଁ ଏଟା ଗୋଟେ ଗୋଟେ କରି ଅଣ୍ଡା ଏନୁ ପକେଇ ଦଉଛେଁ। ଏଟା ହଉଛେ ଷ୍ଟିମ୍ ଅଣ୍ଡାକେ କାଟିକିନା ମୁଇଁ ଏଟା କରିଛେଁ। ଏଟା ପୁରା ପନିର ବାଗିର୍ ଦିଶୁଛେ ନା। ତାପରେ ମୁଇଁ ଏଟା କଢ଼େଇରେ ତେଲ୍ ଟିକେ ବାଇ ଦେଲି, ସୋରଷୋ ତେଲ୍ ଟିକେ ବାଇ ନାଇଁ ଦେଇ, ବେଶୀ ଦେଇଛେଁ। ଲୁକ୍ ଲାଗ୍ସି ବେଶୀ, ବାକି ମତେ ଟିକେ ତେଲ୍ ନା ପଡ଼ଲେ ଭଲ୍ ନା ଲାଗେ ଖାନା। ତାପରେ ଏଟା ମୁଇଁ କୁରକୁଟି କରି ପିଆଜ କାଟିଥିଲି, ହେଟା ଦେଲି। ଆଉ ଏଟା ମୁଇଁ ଭଲସେ ପିଆଜ ଭାଜୁଛେଁ। ସିଆଡ଼େ ମୁଇଁ ପଲେଇ ଆଇଲି ଆମର୍ ନନ୍ ଭେଜ୍ କିଚେନ୍‌ନୁ ଆମେ ଭେଜ୍ କିଚେନ୍‌କେ, ଯେନୁ ଭେଜ୍ ରାନ୍ଧସୁଁ। ଏଟା ମୁଇଁ ମିର୍ଚା ଦେଲି, ହଲ୍ଦି ଆଉ ମିର୍ଚା ଗୁଣ୍ଡ ଦେଲି। ଆଉ ଏଟାକେ ମୁଇଁ ଭଲ୍ ଭାବେ କଷୁଛେଁ, ଯେନ୍ତାକି ଗୋଲ୍ଡେନ୍ ବ୍ରାଉନ୍ ହେବାର୍ ତକ୍। ଦେଖୁନ୍, ଟିକେ ଟିକେ ଲାଲ୍ ଲାଲ୍ ହେଇ ବସଲାନ ପିଆଜଟା। ଆହାନି ଦେଖୁନ୍, ମୁଇଁ ଏଟା ପେଷ୍ଟ ଦେଲି, ଜିରା, ମସଲା, ଅଦା, ଲେସୁନ୍‌ର ଏଟା ପେଷ୍ଟ ଏ। ଆଉ ଦେଖୁନ୍, ଏଟା ଭଲ୍ ଭାବେ କଷି ହେଲାନ, ଆଉ ଟିକେ ବସ୍ କଷି ହେବା। ଦେଖୁନ୍, ତେଲ୍ ଟିକେ ଟିକେ ଛାଡ଼ଲାନ, ଦେଖଲେ। ମୁଇଁ ଗୁଟେ ହାତେ କ୍ୟାମେରା ଧରିକରି ସୁଟ୍ କରୁଥିଲି ବେଲେ ମୋର୍ ବହେନ୍ ନୁନ୍ ଦେଇଦେଲା ଇଟା। ତାକେ ମୁଇଁ ଦେଖଲି କେତେ ଦେବାର୍ ଅଛେ ବୋଲିକିନା, ସ୍ୱାଦ ଅନୁସାରେ ନୁନ୍ ପଡ଼ିଗଲା ଇଟା। ଆଉ ଦେଖୁନ୍, ଇଟା ମୁଇଁ ପାନି ପକେଇଦେଲି। ଇଟା ଗରମ ପାନି ଏ। ଇଟାକେ ନା ମୁଇଁ ଭଲ୍ ଭାବେ ମିକ୍ସ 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 କରୁଛେଁ। ଆଉ ଦେଖୁନ୍, ଇଟା ଇଆଡ଼େ ଟ୍ରାନ୍ସଫର୍ କରିଦେଲି ଆଉ ହେଟା ପକେଇ ଦେଇଛେଁ ଅଣ୍ଡା ମାନକୁ। ଆଉ ଏଇଟା ଭଲ୍ ଭାବେ ଦେଖୁନ୍ ଫୁଟୁଛେ। ଦେଖୁନ୍, ରେଡ଼ି ହେଇଗଲା ସ୍ପେଶାଲ୍ ଏଗ୍‌ର ଗୋଟେ ବେଷ୍ଟ ଡିଶ୍। ଇ ଡିଶ୍‌ର ନାଁ ହଉଛେ ମସାଲାଦାର ସ୍ପଞ୍ଜ ଏଗ୍ କରି। ଆପଣମାନେ ବି ଆଉ ବନାଉନ୍ ଆଉ ଖାଉନ୍। ଫିର୍ ମିଲମା ଆମେ ନେକ୍ସଟ ଭିଡ଼ିଓରେ। ତବ ତକ୍ ଲାଗି ବାଏ।